ଜୁହାର, ଜୟ ଶ୍ରୀ କୃଷ୍ଣ। ଆପଣଙ୍କୁ ସ୍ୱାଗତ ଅଛେ ମୋର ଗୁଟେ ନୂଆ ଭିଡିଓରେ। ତ ଆଜି ଦେଖମା ନୂଆ ନୂଆ କଲେକ୍ସନ ମାନେ। ଆମର ପାଖେ ତ 1200 ନୁ ରହୁଛେ ଶାଢ଼ୀ ମାନେ। ହଁ। ତ ଆଜି ଏନ୍ତା ହିଁ ଦେଖମା, 3000, 2400, 2500 ର ଏନ୍ତା ଶାଢ଼ୀ ମାନେ ଦେଖମା ଆଜି। ଠିକ୍ ଅଛେ, ଦେଖ, ଚାଲୁ। ଏଇଟା ମାନେ ଦେଖ। ଡିଜାଇନ ମାନେ ଦେଖୁନ୍ ତାର କେନ୍ତା ରହୁଛେ, ତାର ଆଞ୍ଚଲ ସାଇଡ୍ ବି ଦେଖୁନ୍ ଏଇଟା। ଆପଣ ମାନେ ବିହାଘର ଲାଗି ବି ନେଇ ପାରବେ ଏଇ ଶାଢ଼ୀ ମାନେ, ଏଇନୁ ଆପଣ ମାନେ ବି ନେଇ ପାରବେ। ଦେଖୁନ୍। ଦେଖୁନ୍, ଯୁଡ଼ି ଯୁଡ଼ି ବି ରହୁଛେ ଶାଢ଼ୀ ମାନେ। ଏଇଟା ମାତ୍ର 3200 ଟଙ୍କା ପଡ଼ବା। 3200, ଯୁଡ଼ି ବାଇ ଯୁଡ଼ି। ଯୁଡ଼ି ବୋଲେ ଯୁଡ଼ି ମିଲବା। ହଁ। 3200 ଟଙ୍କା। ଏଇଟା ଦେଖୁନ୍, 3100 ଟଙ୍କାରେ ଆସବା। ଏଇ ଡିଜାଇନ ମାନେ ଦେଖୁନ୍, କେନ୍ତା କ୍ୱାଲିଟି ଅଛେ ଶାଢ଼ୀ ମାନର ଦେଖୁନ୍। ମୁହଁ ତାର ଆଞ୍ଚଲର କ୍ୱାଲିଟି ବି ଦେଖୁନ୍, ବେଷ୍ଟ ରହେବା। ଆର ତାର ବଡି ସାଇଡ୍ ଦେଖୁନ୍, କଲର କମ୍ବିନେସନ ପୁରା ଜବରଦସ୍ତ ଲାଗବା। ରେଡ୍ ସାଙ୍ଗେ ହ୍ୱାଇଟ୍ କଲର ଅଛେ, ସ୍ଲିକ୍ ଧଡ଼ି ଅଛେ, ଦେଖୁନ୍, ସାଇନିଂ ଆସବା ଧଡ଼ିଟା। ପୁରା ସାଇନିଂ ଅଛେ। ହଁ, ଏଟା ବି ଯୁଡ଼ି ବୋଲବେ, ସବୁ ଶାଢ଼ୀର ଯୁଡ଼ି ଯୁଡ଼ି ମିଲେ। ଯୁଡ଼ି ବୋଲେ ଯୁଡ଼ି ମିଲି। ଆପଣ ମାନକେ ତ ଦେଖୁଥିବେ, ବ୍ଲାଉଜ ବାଲା ଡବଲ ଧଡ଼ି ଆସୁଛେ, ମାଛ ଧଡ଼ି, ଆଉ ଇହାଦେ ଏଇଟା ବିନା ବ୍ଲାଉଜରେ ଡବଲ ଧଡ଼ି ମାନେ ଆସୁଛେ, ଦେଖୁନ୍। ବିନା ବ୍ଲାଉଜରେ ଡବଲ ଧଡ଼ି। ହଁ, ଡବଲ ଧଡ଼ି ମାନେ ପୁରା ଏଫୋର୍ଡ ପ୍ରାଇସରେ ପୁରା ନେଇ ପାରବେ ଆପଣ ମାନେ। ମାନେ ଯେ ଚାହେ ସେ ହଁ, ନେଇ ପାରବା। ଏଇଟା ମାତ୍ର 3200, 3300 ଟଙ୍କା, 3300 ଟଙ୍କା। କାମ ଦେଖୁନ୍ କେନ୍ତା ହେଇଛେ, ପୁରା ଗର୍ଜିୟସ୍ ଲାଗୁଛେ ପୁରା। ଏଇଟା ଅରେଞ୍ଜ କଲର ଉପରେ ଗୁଟେ ଆସବା, ଦେଖୁନ୍। ଅରେଞ୍ଜ କଲର ଉପରେ ଗୁଟେ ଆସବା। ଏଇଟା ବି ସେମ୍ ରେଟ୍, 3300 ଟଙ୍କା ଆସବା। ଦେଖୁନ୍, ତାର ଆଞ୍ଚଲ ବି ଦେଖୁନ୍ କେନ୍ତା ଲାଗୁଛେ ଶାଢ଼ୀର। ପୁରା ଗର୍ଜିୟସ୍ ଲାଗବା। ଏଟା ତାର ବଡି ସାଇଡ୍ ଅରେଞ୍ଜ କଲରରେ ଅଛେ, ଅରେଞ୍ଜ ବ୍ଲୁ। 3300 ଟଙ୍କା। ହଁ। ଏଇଟା ସପ୍ଟା ପ୍ୟାଟର୍ନର କାମ ଟିକେ ଟିକେ ହେଇଛେ। 3300 ଟଙ୍କା। ହଁ, ଏଟା ସପ୍ଟା ପ୍ୟାଟର୍ନର କାମ ହେଇଛେ। ଏଇଟା ଗୁଟେ ଦେଖୁନ୍। 3300 ଟଙ୍କା। ଏଇଟା ସିଙ୍ଗଲ ଧଡ଼ି ଉପରେ ଆସବା। ଲେକିନ କାମ ଦେଖୁନ୍ କେନ୍ତା ଲାଗୁଛେ। ଆପଣ ଦେଖବେ ବେଲେ 3500 ର ଶାଢ଼ୀରୁ କମ ଟଙ୍କାର ଶାଢ଼ୀ ନି ସେ ଭାବବେ। ଲେକିନ ଏଇଟା ରେଟ୍ ମାତ୍ର 2900 ଟଙ୍କା। 2900 ଟଙ୍କା? ହଁ। ଦେଖୁନ୍। ମାତ୍ର 2900 ଟଙ୍କାରେ ଦେଖୁନ୍, କଲର କମ୍ବିନେସନ ତାର କେନ୍ତା ଜବରଦସ୍ତ ଲାଗୁଛେ। 2900 ଟଙ୍କା ଦେ ଶାଢ଼ୀ କେନ୍ତା ରହି। ଡବଲ ଧଡ଼ି ଗୁଟେ, ରେଡ୍ କଲରରେ ଦେଖୁନ୍। ରେଡ୍ ଆଉ ଗ୍ରୀନ୍। ଇତାର କମ୍ବିନେସନ ବହୁତ ବଢ଼ିଆ ଲାଗ୍ସି। ଆଉ ଇତାର ଆଞ୍ଚଲ ଭାଇ ବହୁତ ଜବରଦସ୍ତ ଅଛେ। ଜବରଦସ୍ତ ଅଛେ ଆଞ୍ଚଲ ବି। ନୂଆ ଟାଇପରେ ପୁରା ଆସିଛେ। ନୂଆ ପ୍ୟାଟର୍ନରେ କରାହେଇଛେ। ଦେଖୁନ୍। ଇତାର ରେଟ୍ 3000 ଟଙ୍କା ମାତ୍ର। ଏଟା ଗୋଟେ ଡବଲ ବର୍ଡର। ଏଟା 3200 ଟଙ୍କା ମାତ୍ର। 3200 ଟଙ୍କା ମାନେ, ହଁ। ଯେତେବେଲେ ଏଟା ଟିକେ ହ୍ୱାଇଟ୍ ପ୍ୟାଟର୍ନ ଉପରେ ଅଛେ। ଦେଖୁନ୍। ଲାଇଟ୍, ତାର ଆଞ୍ଚଲ। ଲାଇଟ୍ କଲର ଅଛେ, ବହୁତ ବଢ଼ିଆ ଲାଗବା। ଲାଇଟ୍ କଲର ବି ପୁରା ବହୁତ ବଢ଼ିଆ ରହେବା ଶାଢ଼ୀ। Simple design. ଏଟା ଗୋଟେ ଦେଖୁନ୍। ଏଇ ଡିଜାଇନଟା ଦେଖୁନ୍, ଆପଣ ମାନେ 3000ରୁ କମ୍ ନି ହେଇଥିବା ଭାବବେ ଏଟା। ଏଟା ଲେକିନ ମାତ୍ର 2600 ଟଙ୍କା। 2600 ଟଙ୍କାରେ ଶାଢ଼ୀ ଦେଖୁନ୍ କେନ୍ତା ରହିଛେ। ମାତ୍ର 2600 ଟଙ୍କା ଦେଖୁନ୍ ଶାଢ଼ୀ। ତାର ଡିଜାଇନ ମାନେ ଦେଖୁନ୍ କେନ୍ତା ଲାଗୁଛେ। ମସ୍ତ, ମସ୍ତ ଲାଗୁଛେ। ଆପଣ ମାନେ ଯୁଡ଼ି କଲରରେ ଗୋଟେ ଡବଲ ଧଡ଼ି ଦେଖୁନ୍। ମେହେନ୍ଦି କଲର। ହଁ, ମେହେନ୍ଦି କଲରରେ ଏଟା ଡବଲ ଧଡ଼ିଟେ ନୂଆ ଆସିଛେ। ପୁରା ନୂଆ ଭେରାଇଟି ମାନେ ଦେଖା ହଉଛି ଆପଣ ମାନଙ୍କୁ, ହେଲା। ଦେଖୁନ୍, ଏଟା ତାର ଆଞ୍ଚଲ ମେରୁନ୍ କଲରରେ ଅଛେ, ଆଉ ଏଟା ତାର ବଡି ସାଇଡ୍ ଦେଖୁନ୍ କେନ୍ତା ଲାଗୁଛେ। ଏଟା ବି 3300 ଟଙ୍କା ପଡ଼ବା। ଏ ସିଙ୍ଗଲ ବର୍ଡରରେ ଆସବା, ରେଡ୍ ଆଉ ହ୍ୱାଇଟ୍ ଆଉ ବ୍ଲୁ କମ୍ବିନେସନରେ। ଡିଜାଇନ ଦେଖୁନ୍ କେନ୍ତା ଲାଗୁଛେ ଶାଢ଼ୀର। ଘର ଡିଜାଇନ କରାହେଇଛେ। ହଁ, ଆଉ ତାର ଆଞ୍ଚଲ ସ୍ୱସ୍ତିକ ଡିଜାଇନରେ ଅଛେ। ଦେଖୁନ୍, ପୁରା ମାନେ କାମ ପୁରା ସଫା କାମ। କାମ ପୁରା ସଫା ରହେବା, ଆପଣ ମାନେ ବିନ୍ଦାସ ନେଇ ପାରବେ, ହେଲା। କେତେ ପଡ଼ବା ଏଇଟା? ଏଇଟା 3100 ଟଙ୍କା ମାତ୍ର। 3100 ଟଙ୍କା ଦେବି ମିଲି ପାରୁଛେ ଶାଢ଼ୀ। ଏଇଟା ଦେଖୁନ୍, ସେ ଅରେଞ୍ଜ କଲର ଦେଖାନି, ତାର ଯୁଡ଼ା ବୋଲବେ, ଏଇଟା ଯୁଡ଼ା ବି ମିଲବା, ହେଲା। ଦେଖୁନ୍। ଯୁଡ଼ା ଯୁଡ଼ା ମିଲବା, ଏଇଟା 2700 ଟଙ୍କା ଦେଖୁନ୍। 2700 ଟଙ୍କା। ଡିଜାଇନ ମାନେ ଦେଖୁନ୍ ଆଉ ଆପଣ ମାନେ ରେଟ୍ ମାନେ ଦେଖୁନ୍, ହେଲା, କେନ୍ତା ଲାଗୁଛେ ଶାଢ଼ୀ ମାନେ। ଏ ତାର ଆଞ୍ଚଲ। ୱାଓ। ଏଟା ତାର ବଡି ସାଇଡ୍ ଦେଖୁନ୍। ଏଟା ମାତ୍ର 2700 ଟଙ୍କା ପଡ଼ବା। 2700 ଟଙ୍କା ଶାଢ଼ୀ। ପୁରା ବେଷ୍ଟ ଲାଗୁଛେ। ଏଟା ମଠା କଲରରେ, ଯାହାକେ ମଠା କଲର ପସନ୍ଦ ରହେସି, ଦେଖୁନ୍। ଡବଲ ବର୍ଡର ଏଇଟା ବି। ମଠା କଲର। ହଁ, ପୁରା ମଠା କଲର ଅଛି। ତାର ଆଞ୍ଚଲ ବି ଦେଖୁନ୍, ନୂଆ ପୁରା। ବେହତର ଲାଗୁଛେ। ଫୁଲରେ ଅଛି ଆଞ୍ଚଲ ବି, ଆଉ ତାର ଦେଖୁନ୍, ଏଟା ବଡି ସାଇଡ୍। 3100 ଟଙ୍କା ଏଟା ମାତ୍ର। 3100 ଟଙ୍କା ଥି କାମ ଦେଖୁନ୍ କେନ୍ତା ରହିଛେ। ଏଇ ଶାଢ଼ୀ ଦେଖୁନ୍, କେନ୍ତା ଲାଗବା। ଦେଖୁନ୍। ଏଟା ଗୋଟେ ଦେଖୁନ୍। ଏଟା ବି ପୁରା ବେହତର ଲାଗବା ପୁରା, ତାର ଆଞ୍ଚଲ ବି ଦେଖୁନ୍। ଆପଣ ମାନେ ଏଇ ଶାଢ଼ୀ ମାନେ ବିହା ଦେବାର ଥିବା ବି ନେଇ ପାରବେ, ଏଟା ମାତ୍ର 2400 ଟଙ୍କା। ଦେଖୁନ୍। ଦେଖୁନ୍, ଯୁଡ଼ି ବୋଲବେ, ଯୁଡ଼ି ବି ମିଲବା, ହେଲା। ଏଟା ସେ ମେହେନ୍ଦି କଲର, ସୁମତି କଲରରେ ଆସବା ଏଟା। ସୁମତି। ହଁ। ଡିଜାଇନ ଦେଖୁନ୍, ତାର ଆଞ୍ଚଲ ବି ଦେଖୁନ୍। ଆଞ୍ଚଲ ଟିକେ ସାଇନ୍ ଆସୁଛେ, ଦେଖୁନ୍, ତାର ବଡି ସାଇଡ୍ ବି। ଏଇଟା ବହୁତ ବଢ଼ିଆ ଲାଗୁଛେ, କାଏଁ ବୋଇଲେ ଏଇଟା ସାଇନିଂ ଦେଇଛେ, ହଁ। ତାର ସାଙ୍ଗେ ଯେନ୍ ଫୁଲ, ଗୋଟେ ନୂଆ ଫୁଲର ଡିଜାଇନ। ଏଇଟା ଗୋଟେ ଦେଖୁନ୍, double border, red yellow ଶାଢ଼ୀ। ରେଡ୍ ୟେଲୋ ଶାଢ଼ୀ। ଡିଜାଇନ ଦେଖୁନ୍ କେନ୍ତା ଲାଗୁଛେ। ଟପ୍ ଲାଗୁଛେ। ତାର ଆଞ୍ଚଲ ବି ଦେଖୁନ୍। କଲର କମ୍ବିନେସନ ଜୋରଦାର। ଆଞ୍ଚଲ ବି ପୁରା ବେଷ୍ଟ ରହେବା। ତାର ବଡି ସାଇଡ୍ ଦେଖୁନ୍। ଏଇଟା ମାତ୍ର 3500 ଟଙ୍କା ପଡ଼ବା। ଏଇଟା ଗୋଟେ ଲାଇଟ୍ କଲରରେ ଦେଖୁନ୍, କେନ୍ତା କାମ ହେଇଛେ, ତାର ଗାର ଡିଜାଇନ ହେଇଛେ ବଡିରେ। ଏଇଟା ଦେଖୁନ୍, ତାର ଆଞ୍ଚଲ। ଜୋରଦାର ଅଛେ ଏଇଟା। କଫି ଯେନ୍ କଲର ଯେନ୍ ରହିଛେ, ଡିଜାଇନ। ୟେଲୋ, ହ୍ୱାଇଟ୍ ଆଉ ତାର ସାଙ୍ଗେ ଯେନ୍ କଫି ଭିତରେ ଯେନ୍ କଲର କରାହେଇଛେ, ହେଟା ଜହ ମସ୍ତ ଲାଗୁଛେ। କେନ୍ତା ଲାଗୁଛେ ଶାଢ଼ୀ। ଏଇଟା ମାତ୍ର 2750 ଟଙ୍କା। 2700 ଟଙ୍କା ଦେଇକି ବଢ଼ିଆ ଶାଢ଼ୀ ପାଇପାରବେ। ଏଇଟା ଗୋଟେ ଦେଖୁନ୍, ୟେଲୋ କଲର ପ୍ୟାଟର୍ନରେ। ୱାଓ। 120, 120 ଦୁଇ ପରେ। 120 ସୂତା। ହଁ। ଦେଖୁନ୍, ଆଉ ମାନେ ସାଇନିଂ ଦେଖୁନ୍, ଆଞ୍ଚଲ ବି ର ସେ ସାଇନିଂ ଦେଖୁନ୍, ଶାଢ଼ୀ ବି ସାଇନିଂ ପଡ଼ିଛେ ଆଞ୍ଚଲରେ। ତାର ବଡି ସାଇଡ୍ ଦେଖୁନ୍। ଏଇଟା ବିନା ବ୍ଲାଉଜ ମାତ୍ର 3700 ଟଙ୍କା। 3700 ଟଙ୍କା। ହଁ। ଦେଖୁନ୍। ଡିଜାଇନ ବି ପୁରା କ୍ୱାଲିଟି ଆସବା, କପଡ଼ା ବି ପୁରା କ୍ୱାଲିଟି ଆସବା ଶାଢ଼ୀର। ଏଇଟା ଗୋଟେ।